ମା ସମଲେଇ, ଆଶା କରୁଥିମି ସବ୍ ଭଲ୍ ଥିବ। ଇଟା ଇ ଭିଡ଼ିଓ ବନାବାର୍ ଟପିକ୍ଟା ହେଲା ଇଟା OSAP, IRB and ଫାୟାରମ୍ୟାନ୍ର। ଗଲା 5 ବରଷ୍ ହେଲା ବାହାରିଥିଲା, ଆଉ ଇଟା ଫେର୍ ଥରେ ଇଟା ଫେର୍ ଭାଇରାଲ୍ ହେଇ ବସଲାନ। ଯେନ୍ତା ଜୁଲାଇ ମାସେ ଯେନ୍ତା ଭାଇରାଲ୍ ହେଇଥିଲା, ଫେର୍ ଥରେ ଇଟା ହେଇ ବସଲାନ। ଇଟା ଅଗଷ୍ଟ ମାସେ ଫେର୍ ଇଟା ଭାଇରାଲ୍ ହୋଇଛେ ଯେ ଲାଷ୍ଟ ତକ୍ ଆସିଯିବା, ଆସିଯିବା ବୋଲଛନ୍। ଇଟା ଫରେଷ୍ଟ ଗାର୍ଡ଼ର ଯେହେତୁ ନୋଟିସ୍ ପଲେଇ ଆସିଛେ ଅଗଷ୍ଟ ମାସେ ଆସ୍ବା ବୋଲିକିରି, ଲାଷ୍ଟ ତକ୍ ଦେଖୁଁ ଆସୁଛେ କି ନି ଯେ। ଇଟା ଫେର୍ ଥରେ କମ୍ବାଇନ୍ ବାହାର୍ କରବା OSAP, IRB, fireman. Reserve ତ ସରିଗଲାନ, ଆଉ ଇଟା ସେଟା ନି ବାହାରିନ ରିଜର୍ଭ। ଇ ତିନିଟା ବାହାରିବା। 2018କେ ଲାଷ୍ଟ ବାହାରିଥିଲା। ମୁଇଁ ନିଜେ ଦେଇଥିନି, ମୁଇଁ ଦେଇଥିନି, ରିଜର୍ଭ ଦେଇଥିନି। ବାକି ମୋର୍ ସାଙ୍ଗମାନେ OSAP, IRB ଦେଇଥିଲେ, ସେମାନେ ପାଇଥିଲେ। ଏଟା ଯଦି ବାହାରିବା, ଯଦି SSC GDର ଯଦି ଜଏନିଂ ଲେଟର୍ ଯଦି ଜଲ୍ଦି ଦେଇଦେବା ବେଲେ ମୁଇଁ ତ ପକେଇ ନି ପାରେ OSAP, IRB। ଯେନ୍ମାନେ ବି ଇ ଭିଡ଼ିଓଟା ଦେଖୁଥିବ, ବହୁତ ଡିମୋଟିଭ୍ ହେଇଯାଇଥିବେନ ଯେ ଆଜି ଆସ୍ବା, କାଲି ଆସ୍ବା ବୋଲିକରି, କେଭେ ନି ଆସ୍ବା। ଗଲା 5 ବରଷ୍ ହେଇଗଲାନ, ନୋଟିସ୍ ଉପରେ ନୋଟିସ୍ ଆସୁଛେ। ତାକର୍ ଟେଣ୍ଡର ଫିକ୍ସ ନି ହେଇପାରବାର୍, ଏକ୍ଜାମ୍ ବି ଠିକ୍ ନି ହେଇପାରବାର୍। କେଭେ ଆସ୍ବା ଯେ ଦେଖୁଁ, OSAP, IRB, fireman. Notice ଆସ୍ବା, ମୁଇଁ ଭିଡ଼ିଓରେ ଅପଲୋଡ଼ କରିଦେମି। ମୋର୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦେବ, ଲାଇକ୍ କରିଦେବ, ସେୟାର କରିଦେବ। Thank you.